ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 02ରେ ବହୁତ ବହୁତ ସ୍ୱାଗତ। ପିଏମ୍ କିଷାନ ଯୋଜନା ଯେତେ ବି ଚାଷୀ ଭାଇମାନେ ଅଛନ୍, ତାଙ୍କର୍ ଲାଗି ଇଟା ବହୁତ ବଡ଼ ଖୁସି ଖବର ଅଛେ। ତ ଆଜିର୍ ଭିଡିଓରେ ଆପଣମାନେ ଦେଖବା ଲାଗି ପାଇପାରବେ, ଯେନ୍ଟା କି ଆପଣମାନେ ଦେଖଲା ପରେ ସବୁ କିଛି ଜାଣିପାରବେ ଆଜ୍ଞା। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥିବେ ବୋଲେ ଆରାମସେ ମନ ଇଚ୍ଛା ମୋବାଇଲରେ ଯେତେବେଲେ ପାଇଲେ ସେତେବେଲେ ଭିଡିଓଟା ଦେଖବା ଲାଗି ପାଇପାରବେ ଆଜ୍ଞା। ପହଲା ଦେଖନ୍, ଯେତେ ବି ଆମର ଚାଷୀ ଭାଇମାନେ ରହିଥିଲେ, ଯେନ୍ ଚାଷୀ ଭାଇମାନେ କି ନୂଆ କରି ଆବେଦନ କରିଥିଲେ, ସେ ଚାଷୀ ଭାଇମାନଙ୍କର ଲାଗି ବହୁତ ବଡ଼ ଖୁସି ଖବର ଅଛେ, ଯେନ୍ଟା କି ଆପଣମାନେ ନିହାତି ଗୁଟେ ଗୁଟେ କରି ସମସ୍ତେ ଜାଣବା ନିହାତି ଦରକାର ଏ। ପହଲା ଏଥିଲାଗି ଦେଖନ୍, ଆପଣଙ୍କର ମୋବାଇଲରେ ଯେକୌଣସି ଗୁଟେ ବ୍ରାଉଜର ଆପଣମାନେ ଓପନ୍ କରନ୍। ଓପନ୍ କରି ସାରିଲା ପରେ ଦେଖନ୍, ପିଏମ୍ କିଷାନ ଲେଖିକରି ଆପଣମାନେ ସର୍ଚ୍ଚ କରବେ। ତ ଇନେ କାଣା ଲେଖବେ? ପିଏମ୍ କିଷାନ। ମନେ ରଖନ୍, ମୁଇଁ ଆପଣଙ୍କ ସ୍କ୍ରିନ୍ର ସାମ୍ନାରେ କରିଦଉଛେ, ଯେନ୍ଟା କି ଆପଣଙ୍କର ଟିକେ ସହଜ ହେବା। ଆର୍ ସମସ୍ତଙ୍କର ପାଖେ କମ୍ପଲସରି ମୋବାଇଲ ଅଛେ ଆଜ୍ଞା। ଆର୍ ମୋବାଇଲ ଥିଲା ମିସ୍କେ ନିହାତି ଆପଣମାନେ ନିଜରଟା ନିଜେ ଚେକ୍ କରିଦିଅନ୍। କେତେ ଆଜ୍ଞାମାନେ ତ ନିଜେ ବି ଅନଲାଇନ୍ କରିଥିଲେ, ଯେନ୍ଟା କି ବିନା ସିଏସସି ସେଣ୍ଟର ଯାଇକରି। ତ ଯେତ୍କି ବି ଆଜ୍ଞାମାନେ ଅଛନ୍, ସମସ୍ତଙ୍କର ଲାଗି ନିହାତି ଦେଖନ୍ ଟିକେ ଆର୍ ଜାଣିପାରବେ ଆଜ୍ଞା। ତାପରେ ଅଛେ ଦେଖନ୍, ଇ ଭଳିଆ ଇଣ୍ଟରଫେସ୍ ଆସଲା ପରେ ଇନେ ଯେନ୍ଟା କି ଲେଖା ହଉଛେ ଆଜ୍ଞା, ଷ୍ଟାଟସ୍ ଅଫ୍ ସେଲ୍ଫ ରେଜିଷ୍ଟ୍ରେସନ୍, ଯେନ୍ଟା କି ଫାର୍ମର, ଯେନ୍ଟା କି ନିଜେ ଆପଣମାନେ ଅନଲାଇନ୍ କରିଥିଲେ। ତ ସେ ଜାଗାରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସ୍ ଆସିଯିବା, ଯେନ୍ଟା କି ଆପଣ ଧୈର୍ଯ୍ୟର ସହିତ ଟିକେ ୱେଟ୍ କରିବା ପଡ଼ବା, ହରବର ହେଲେ ନେଇ କାନ୍ଦି। ତାପରେ ରହିଲା ଦେଖନ୍, ଇନେ ଯେନ୍ଟା କି ଆପଣଙ୍କର ଆଧାର ନମ୍ବର ଦେବେ, ଆପଣଙ୍କର ଯେନ୍ 12 ଡିଜିଟାଲ ଆଧାର ନମ୍ବର ଅଛେ, ସେ ଆଧାର ନମ୍ବରଟା ଦେଇଦେବେ। ତାପରେ ଇ କ୍ୟାପଚା କୋଡ୍କେ ଇ ଜାଗାରେ ଫିଲ୍ ଅପ୍ କରିଦେବେ ଆଜ୍ଞା। ଇନେ ଯେତେବେଲେ ଫିଲ୍ ଅପ୍ କରି ସାରିଲା ପରେ ଇନେ ଶୋ ଅପସନରେ ଆପଣମାନେ ସର୍ଚ୍ଚ ଅପସନରେ ସର୍ଚ୍ଚ କରିଦେବେ। ଚାଲନ୍, ମୁଇଁ ଆପଣଙ୍କ ସାମ୍ନାରେ ଗୁଟେ କରି କରି ଦେଖଉଛେ, ଯେନ୍ଟା କି ଦେଖବା ଲାଗି ପାଇପାରବେ। ଜଣେ ଆଜ୍ଞାଟା ଯେନ୍ଟା କି କେୱାଇସି ତାଙ୍କର ଷ୍ଟାଟସ୍ ଚେକ୍ କଲା ପରେ ଦେଖନ୍, ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସଲା। ସେମାନେ ଆବେଦନ ରେଜିଷ୍ଟ୍ରେସନ ଡେଟ୍ ଯେନ୍ଟା କି 9/4/2024ରେ ଯେନ୍ଟା କି ଇଟା ଅପଡେଟ୍ ହେଇସାରିଛେ। ଆର୍ ଯେତ୍କି ବି ନୂଆ ଆବେଦନ କରିଥିଲେ ସମସ୍ତଙ୍କର ଇ ଭଳିଆ ଆସିଯାଇଛେ ଆଜ୍ଞା। ମାନେ ଦେଖନ୍, ଆଗରୁ କାଣା ଥିଲା, ଯେତେବେଲେ ଆପଣମାନେ ଷ୍ଟାଟସ୍ଟା ଚେକ୍ କରୁଛନ୍, ଇ ଜାଗାରେ "Farmer need to do his her KYC" ଯେନ୍ଟା ଲେଖୁଛେ, ଆଗରୁ ଥିଲା ଆପଣଙ୍କର ଡିଷ୍ଟ୍ରିକ୍ଟ ଲେବୁଲ ପେଣ୍ଡିଂ ଥିଲା। ଯେତେବେଲେ ଇଟା କାଁ ଥିଲା, ଏବେ କେୱାଇସି କରବା ଲାଗି କହୁଛେ ନା। ଦେଖନ୍, ଆପଣମାନେ କାଲିଆ ପାଉଛନ୍ ଆଜ୍ଞା, କାଲିଆଟା ପହଲା ପାଇ ସାରିଲା ପରେ ଆପଣର ପିଏମ୍ କିଷାନଟା ଇ ଭଳିଆ ହେଇଯାଇଛେ। ମାନେ ସାଫ ସାଫ କଥା ହେମୁ, ଗଲା ଥର ଯେନ୍ ଆଜ୍ଞାମାନେ ପିଏମ୍ କାଲିଆ ଯୋଜନା ନୂଆ କରି ଆବେଦନ କରିଥିଲେ, ସେ ଆଜ୍ଞାମାନେ କାଲିଆ ପଇସା ପାଇଲେ। ତାପରେ ଯାଇକରି ପିଏମ୍ କିଷାନ ଆପଣମାନେ ଆବେଦନ କରିଥିଲେ। ଆବେଦନ କରି ସାରିଲା ପରେ ଦେଖନ୍, ଆପଣର ଡିଷ୍ଟ୍ରିକ୍ଟ ଲେବୁଲ ଯେନ୍ଟା ପେଣ୍ଡିଂ ରହୁଥିଲା, ସେ ସମସ୍ୟା ନାଇଁ ନା ଏବେ। ଏବେ ଯେନ୍ଟା କି ଫାର୍ମର କେୱାଇସି କରବା ଲାଗି କୁହାଯାଉଛେ। ତ ଇଟା ଆପଣ ଭାବୁଥିବେ ଆମେ ମୋବାଇଲରେ କରିଦେମୁ ବୋଲିକରି। ଆଜ୍ଞା, ମୋବାଇଲରେ କରବେ ଠିକ୍ ଅଛେ, ଓଟିପି ଦେଇକରି, କିନ୍ତୁ ଓଟିପି ଦେଇକରି ଆପଣ ନାଇଁ କରିପାରନ୍। କାଏଁ ଯେ ଯେହେତୁ ଇଟା ନୂଆ କରି ସମସ୍ତଙ୍କର ପହଲା ଥର ଆପଣ କରବା ଲାଗି ହେଲେ ଆପଣଙ୍କର ନିକଟସ୍ଥ ସିଏସସି ସେଣ୍ଟର ଯାଇକରି ବାୟୋମେଟ୍ରିକ୍ ଆଧାର ଦେବାକେ ପଡ଼ବା। କେନ୍ତା କରି କରବେ ସେଟା ମୁଇଁ ଟିକେ ଦେଖେଇ ଦଉଛେଁ, ଆପଣ ଟିକେ ଝଲକ ଟିକେ ଦେଖଲା ପରେ ସବୁ କିଛି ଜାଣିପାରବେ। ଆସନ୍, ମୁଇଁ ଆପଣଙ୍କ ସାମ୍ନାରେ କରି କରି ଦେଖଉଛେଁ, ଯେନ୍ଟା କି ଆମର ସିଏସସି ଆଇଡିଟା ଇନେ ମୁଇଁ ଲଗ୍ଇନ୍ କରିଦଉଛେଁ। ଯେକୌଣସି ଗୋଟେ ବ୍ରାଉଜରରେ ମୋର ସିଏସସି ଆଇଡିଟା ମୁଇଁ ଲଗ୍ଇନ୍ କରୁଛେଁ, ସିଏସସି ଲଗ୍ଇନ୍। ଦେଖନ୍, ଇନେ ଆପଣଙ୍କର ସାମ୍ନାରେ ମୁଇଁ ସିଏସସି ଆଇଡିଟା ଲଗ୍ଇନ୍ କରୁଛେଁ। ଲଗ୍ଇନ୍ କଲା ପରେ ଦେଖନ୍, ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆଉଛେ, ଯେନ୍ଟା ଡିଜିଟାଲ ସେବା କନେକ୍ଟ, ଯେନ୍ଟା ଆମର ଇନେ କୁହାଯାଉଛେ ୟୁଜର ଆଇଡି ପାସୱାର୍ଡ ଦେବା ଲାଗି କହୁଛେ। ତ ମୁଇଁ ଇନେ ୟୁଜର ଆଇଡି ପାସୱାର୍ଡଟା ଦେଇ ଦଉଛେଁ। ଇଟା ସବୁ ଫିଲ୍ ଅପ୍ କରି ସାରିଲା, ମୁଇଁ ୟୁଜର ଆଇଡି ପାସୱାର୍ଡ ଦେଇ ସାରିଲା ପରେ ମୁଇଁ କାଣା ହଉଛେ, ଏବେ ଯାହାକି ମୋର କ୍ୟାପଚା କୋଡ୍ଟା ଭରି ଦଉଛେଁ, ଯେନ୍ଟା କି ଆମର ସିଏସସି ଆଇଡି ସାଇନ୍ ଇନ୍ ଉପରେ କ୍ଲିକ୍ କରିକି ଲଗ୍ଇନ୍ କରିଦଉଛେଁ। ଆପଣଙ୍କ ସାମ୍ନାରେ ମୁଇଁ ଲଗ୍ଇନ୍ କରିଦେଲା ପରେ ଆପଣମାନେ ଟିକେ ଦେଖିଲେ ଡାଉଟ୍ କ୍ଲିୟର ହେଇଯିବା। ତ ଆପଣଙ୍କର ସବୁଠାରୁ ମୁଇଁ ବତାବାର ଲାଗି ଚେଷ୍ଟା କରସିଁ, ସବୁବେଳେ ମୋବାଇଲରେ ଆପଣମାନେ କେନ୍ତା କରି ଜାଣବାର ଲାଗି ଚେଷ୍ଟା କରବେ। ତ ତାପରେ ଦେଖନ୍, ଇ ଭଳିଆ ଇଣ୍ଟରଫେସ୍ ପଲେଇ ଆଉଛେ, ଯେନ୍ଟା ଆମର ସିଏସସି ଆଇଡିରେ ଲଗ୍ଇନ୍ କରୁଛେଁ, ଯେନ୍ଟା କି ଆପଣଙ୍କର ସୁବିଧା ଟିକେ ହେବା ଆଜ୍ଞା। କାଏଁ ଯେ ଆପଣମାନେ ସମସ୍ତଙ୍କୁ ଖାଲି ମୋବାଇଲରେ ଶିଖାବାର ଲାଗି ମୁଇଁ ଚେଷ୍ଟା କରୁଛେଁ, କିନ୍ତୁ ଏଇ କାମଟା ଟିକେ ଦେଖିଦିଅନ୍ ଆରାମସେ। ଯେତେ ବି ସିଏସସି ସେଣ୍ଟର ଅନଲାଇନ୍ ଆଜ୍ଞାମାନେ ଦୁକାନ ଦେଇଛନ୍, ସେ ଆଜ୍ଞାମାନେ ବି ନିହାତି ଦେଖବା କଥା, ତାଙ୍କର ସୁବିଧା ଲାଗି ଇଟା କରାଯାଉଛେ। ଆର୍ ଯେତ୍କି ବି ଆମର ନୂଆ କରି ଆବେଦନ କରୁଛେ, ସେ ଆଜ୍ଞାମାନଙ୍କର ଲାଗି ବି ଇଟା ଅପଡେଟ୍ ଅଛେ। ପହଲା ଦେଖୁନ୍, ଇ ଭଳିଆ ଇଣ୍ଟରଫେସ୍ ପଲେଇ ଆସେ। ତଲକେ ଟିକେ ଆପଣଙ୍କର ସିଏସସି ଆଇଡି ଅଛେ ବୋଲେ ନିହାତି ଜାଣିଥିବେ। ଇନେ ଆର୍ କିଛି କରବାର ନାଇଁ ନା, ଇନେ ତଲକେ ଟିକେ ପଲେଇ ଆଉଛୁଁ। ଯେତେବେଲେ ଆମେ ଦେଖମା, ଇନେ ଯେନ୍ଟା କି ସର୍ଚ୍ଚ କରୁଛୁଁ ପିଏମ୍ କିଷାନ, ଇ ଯେନ୍ ପିଏମ୍ କିଷାନ ଲେଖୁଛେ, ଇନେ ଆମେ କ୍ଲିକ୍ କର୍ମା। କ୍ଲିକ୍ କରି ସାରିଲା ପରେ ଦେଖୁନ୍, ଯେତେବେଲେ ଆମେ ସିଏସସି ଆଇଡିରେ ପିଏମ୍ କିଷାନଟା ବାହାର କରୁଛୁଁ, ବାହାର କଲା ସମୟାନେ ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆଉଛେ। ପହଲା ଆମେ ଦେଖୁନ୍, ତାର ଟର୍ମ ଆଣ୍ଡ କଣ୍ଡିସନ୍ ଯେତେ ବି ଆମେ ନୂଆ କରି ଆବେଦନ କରିଥିଲୁ, ସେଟା ଯାହା ଲେଟେଷ୍ଟ, ଏନ୍ତା ବିଭିନ୍ନ ପ୍ରକାର ଅପଡେଟ୍ ଯେନ୍ଟା କି ଆମର ୱେବସାଇଟ୍ରେ ଦେଖିବାର ଲାଗି ପାଇପାରବେ। ତ ସେଥିଲାଗି ଏବେ ଆମକେ କାଣା କରିବାକୁ ପଡ଼ବା ନା, ସିଏସସି ଲଗ୍ଇନ୍ ଆଉ ଥରେ ଉପରେ ଆମେ ଏଇ ଜାଗାରେ କ୍ଲିକ୍ କରିବାକୁ ପଡ଼ବା। ତ ଇନେ ଯେତେବେଲେ ଆମେ କ୍ଲିକ୍ କରୁଛୁଁ, କ୍ଲିକ୍ କଲା ପରେ ଆପଣଙ୍କର ସିଏସସି ଆଇଡିରେ ଏଇ ଭଳିଆ ପଲେଇ ଆସବା। ତାପରେ ଅଛି ଦେଖୁନ୍ ଫାର୍ମର ରେଜିଷ୍ଟ୍ରେସନ ରିପୋର୍ଟ, ଯେ ଫାର୍ମର ରେଜିଷ୍ଟ୍ରେସନ ଯଦି ନୂଆ କରି ଆବେଦନ କରୁଥିବେ ବୋଲେ ନିହାତି ଜାଣିଥିବେ। ଏବେ ତ ମୁଇଁ ନୂଆଟା ଆବେଦନ କିଛି କରି ନାଇଁ ପାରେ, କାହିଁ ଯେ ମୋର୍ ପାଖେ ବୋଲେ ଗୁଟେ ବି ଡକୁମେଣ୍ଟ ନାଇଁ ନା, ତେଣୁକରି ମୁଇଁ କିଛି ନୂଆଟା ଆବେଦନ କରି ନାଇଁ ପାରେ। ଏଡିଟ୍ ଫାର୍ମର ଡିଟେଲ୍, ଯେନ୍ଟା କି ଫାର୍ମର ରେଜିଷ୍ଟ୍ରେସନ ନମ୍ବର ଦେଇକରି ଏଡିଟ୍ କରିପାରବେ, ଯାହା ଯାହା ଭୁଲ ଅଛେ ବୋଇଲେ ସେଟା। ତାପରେ ଅଛେ ଦେଖୁନ୍ ଏଣ୍ଟର ଅପଡେଟ୍ ଆଧାର ନମ୍ବର, ଯେନ୍ଟା କି ଆପଣ ଆଧାର କାର୍ଡରେ କୌଣସି ଭୁଲ ଅଛେ ବୋଇଲେ ଆପଣମାନେ ଅପଡେଟ୍ କରିପାରବେ। ତାପରେ ରହେଲା ଦେଖୁନ୍, ମୁଇଁ ଯେନ୍ଟା ଆପଣଙ୍କୁ ଦେଖଉଥିଲି, ଇ-କେୱାଇସି ଯେତେ ବି ନୂଆ ଆବେଦନ କରୁଥିଲେ, ତାଙ୍କର ଲାଗି ଅଛେ ବାୟୋମେଟ୍ରିକ୍ ଆଇଡେଣ୍ଟିଫିକେସନ୍, ଯେନ୍ଟା କି ଆପଣ ଫିଙ୍ଗର ପ୍ରିଣ୍ଟ ଦେଇକରି KYC କରବା ପଡ଼ବା, ଯେହେତୁ ଆପଣମାନେ PM କିଷାନ ନୂଆଟା ଆବେଦନ କରିଥିଲେ। ଆର୍ ବାୟୋମେଟ୍ରିକ୍ ଦେଇକରି କରବାକୁ ପଡ଼ବା, ବାଧ୍ୟତାମୂଳକ ଅଛେ। ଯଦି ବାୟୋମେଟ୍ରିକ୍ ଦେଇକରି ନାଇଁ କରବେ ବୋଇଲେ ଆପଣଙ୍କର ଲିଷ୍ଟରେ ଟୋଟାଲ ନିଜର ନାଁଟା ମେନସନ୍ ନାଇଁ ଆସେ ଆଜ୍ଞା। ତ ସେଥିର୍ଲାଗି ଆପଣଙ୍କୁ କରା ପଡ଼ବା। ଆର୍ ଇନେ କାଁ ଲାଗି କରାଯାଉଛେ ନା, CSC ରେ କଲେ ଆପଣଙ୍କର 5 ଟଙ୍କାଟେ କଟବା, ଆର୍ 5 ଟଙ୍କା କଟଲା ପରେ ଆପଣଙ୍କଟା ଆକ୍ଟିଭ ହେବା। ତାପରେ ଅଛେ ଦେଖୁନ୍, ଇନେ ଯେନ୍ଟା କି ଇନେ ଆପଣଙ୍କର କୁହାଯାଉଛେ ଆପଣଙ୍କର ଆଧାର ନମ୍ବର, ତାପରେ ରହେଲା ଆପଣଙ୍କର ଇମେଜ୍। ଇମେଜ୍ ବୋଇଲେ ଇ ଯେନ୍ କ୍ୟାପଚା କୋଡ୍ ଦଉଛେ, କ୍ୟାପଚା କୋଡ୍ଟା ଭରି ଦେଇକରି ସର୍ଚ୍ଚ ଅପସନ୍ରେ ଆପଣ କ୍ଲିକ୍ କରବେ। ଚାଲନ୍, ଆପଣଙ୍କର ସାମ୍ନାରେ ମୁଁ ଟିକେ ଦେଖେଇ ଦଉଛେ, ଯେନ୍ଟା କି ଦେଖିଲା ପରେ କେନ୍ତା ଲେଖୁଛେ ସବୁ ଡିଟେଲ୍ ଟିକେ ଦେଖିଦେଲେ ଆପଣଙ୍କର ଡାଉଟଟା ଟିକେ କ୍ଲିୟର ହେଇଯିବା ଆଜ୍ଞା। ଦେଖୁନ୍, ଆପଣଙ୍କର ସାମ୍ନାରେ ମୁଇଁ ଯେନ୍ଟା କି ଆପଣଙ୍କର ଆମର CSC ଆଇଡିର ଦେଖେଇ ଦେଇଛେ, ଯେନ୍ଟା କି ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଯାହାକି ଆମର CSC ଆଇଡିର ରେଫରେନ୍ସ ନମ୍ବର ରହୁଛେ। ରେଫରେନ୍ସ ନମ୍ବର ରହେଲା ପରେ ଆମର ଡେଟ୍ଟା ବି ଇନେ ମେନସନ୍ ହଉଛେ। ତାପରେ ଆପଣଙ୍କର CSC ଆଇଡିର ଯେନ୍ଟା କି CSC ID ବି ଇନେ ମେନସନ୍ ହଉଛେ। ତାପରେ ଦେଖୁନ୍, ଯେନ୍ଟା କି ଇନେ ଯେତେବେଲେ ଆମେ ପେମେଣ୍ଟ କରବା ଲାଗି ଚାହୁଁଛୁଁ, ତେବେ ତାହେଲେ ଆମର CSC ଆଇଡିରେ କେତେ ଟଙ୍କା କଟବା ନା 5 ଟଙ୍କା 34 ପଇସା, ଯାହାକି ଗୁଟେ ଜଣେ ଲୋକ KYC କରୁନ୍ ବୋଇଲେ ଆପଣଙ୍କୁ 5 ଟଙ୍କା 34 ପଇସା ପେମେଣ୍ଟ କଟବା ଆଜ୍ଞା। ତାପରେ ଯେତେବେଲେ ଆମେ ପେମେଣ୍ଟ କରବା ଲାଗି ଚାହୁଁଛୁଁ, ତେବେ ତାହେଲେ ଆପଣକେ ଇ ଯେନ୍ ପାସୱାର୍ଡଟା ଦେଇକରି, CSC password ଦେଇକରି ଆମେ ପେମେଣ୍ଟ କରୁଁ ବୋଇଲେ ହେଇଯିବା। ତ କାଁ ଥିଲା ମୁଇଁ ଇ ଭିଡ଼ିଓଟା ମୁଇଁ ବନଉଛେ ନା ଆପଣଙ୍କର ସୁବିଧା ଲାଗି ଆଜ୍ଞା। ଆପଣ ଭାବିଦେବେ ଯେହେତୁ ଆମେ ଅନଲାଇନ୍ କରୁଛୁଁ ଅଟୋମେଟିକ୍ ହେବା ନା ବୋଲିକରି, ତ ଅଟୋମେଟିକ୍ ତ ହେବା ଆଜ୍ଞା, କିନ୍ତୁ ଆପଣକେ ବହୁତ ଟାଇମ୍ ଲାଗ୍ବା। ଯେତେ ବି ଆମର ନୂଆ ଆବେଦନ କରିଛନ୍, ସମସ୍ତେ ନିହାତି ଭାବରେ ନିକଟସ୍ଥ CSC centre ଯାଇକରି ଆଏଜ୍ ଏକା ଆପଣମାନେ ନିଜରଟା ସବୁ KYC ମାନେ କରିଦିଅନ୍। କାଁ ଯେ ଦେଖନ୍, ଯେତେବେଲେ ଇଟା KYC କରିଦେବା ଦ୍ୱାରା ଆପଣଙ୍କର ଲିଷ୍ଟରେ ପୁରା ସାଙ୍ଗେ ସାଙ୍ଗେ ଆପଣ 15ରୁ 20 ଦିନ ଭିତରେ ଆପଣଙ୍କର ଲିଷ୍ଟରେ ଏବେ ମେନସନ୍ ହେଇଯିବା ଆଜ୍ଞା। ତ ସେଥିର୍ଲାଗି ଆପଣମାନେ ଇ କାମଟା ସବୁ କରିବେ ବୋଲି ମୋର ଆଶ ଅଛେ। ବରଂ ଚ୍ୟାନେଲ୍ ପଛେ ଅନସବସ୍କ୍ରାଇବ୍ କଲେ କରିଦିଅନ୍ ପଛେ, କିନ୍ତୁ ଇ କାମଟା ନିହାତି ଭାବରେ କରିଦେଉନ୍ ଆଜ୍ଞା। କାଁ ଯେ ଇଟା ହଉଛି ଆପଣଙ୍କର ସୁବିଧା ଲାଗି ଆଜ୍ଞା। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲ। ଆଉ ଗୁଟେ ଜିନିଷ ମୁଇଁ ଇନେ ଆପଣ କହେବାଟା ଗୁଟେ ପାସରି ଗଲି, ଯେନ୍ଟା କି ଆପଣ ଯେତେବେଲେ ଏ KYC ସବୁ ସରଲା ପରେ ଆପଣ ଗୁଟେ ଗୁଟେ କାମ କରିଦିଅନ୍, ଯେନ୍ଟା କି ଆପଣଙ୍କର ପୋଷ୍ଟ ଅଫିସରେ ଗୁଟେ ଗୁଟେ ଖାତା ଖୋଲି ଦିଅନ୍ ଆଜ୍ଞା। ପୋଷ୍ଟ ଅଫିସରେ ଯେନେ ଖାତା ଖୋଲିବେଲେ ଆପଣଙ୍କର PM କିଷାନ ଆସବାରେ କୌଣସି ଅସୁବିଧା ନାଇଁ ହୁଏ, ଯେନ୍ଟା କି IPB account, IPPB account, ଯେନ୍ଟା କି ଆପଣଙ୍କର Indian Post Payment Bank account ଆଜ୍ଞା, ଯାହାକି ଆପଣଙ୍କର DBT ମାଧ୍ୟମରେ ସିଧାସଳଖ ଯେତେବେଲେ PM କିଷାନର ପଇସା ଆସବା, ସେ ସମୟ ଭିତରେ ଆପଣମାନେ ଆରାମସେ PM କିଷାନର ପଇସା ବି ପାଇପାରବେ। ଆଉ ଗୁଟେ କଥା ବି ଧ୍ୟାନ ଦେଇଥନ୍ ଯେ ଆପଣ ଯେତେବେଲେ IPB account ତ ଖୋଲିଦେବେ, ଖୋଲି ଦେଇ ସାରିଲା ପରେ ଦେଖନ୍, ଆପଣ କୃଷକ ଓଡ଼ିଶା ପୋର୍ଟାଲ ଟିକେ ଟିକେ ରେଜିଷ୍ଟ୍ରେସନ କରିଦିଅନ୍, ଯେନ୍ଟା କି ଆପଣ CSC ସେଣ୍ଟରରେ ଯାହା ଯାହା ବି ପ୍ରୋବ୍ଲେମ୍ ରହିଯାଉଛେ, ଆପଣ ସେ CSC centre ଆଜ୍ଞା ମାନେ କହେବେ ବୋଇଲେ ଆପଣ ଗୋଟେ ଆରାମସେ ହେଇଯିବା ଆଜ୍ଞା। ତ ସେଥିର୍ଲାଗି ଆପଣମାନେ ଇ କଥାକେ ଶୁନଲା ସଙ୍ଗେ ସଙ୍ଗେ, ଭିଡ଼ିଓ ଦେଖିଲା ସଙ୍ଗେ ସଙ୍ଗେ ନିହାତି CSC centre ଯାଇକରି ଇ କାମ ମାନେ ସବୁ କରିଦେବେ ବୋଲି ମୋର୍ ଆଶ ଅଛେ ଆଜ୍ଞା।